ଏ ମା। ଦେଖ, ଆଏଲା, ଆଏଲା ରଇଖିଆ ବୁଢ଼ା। ଇହା କିନି ଆସଲା, ଘରକେ ଅସର ମସର କରବା। କାଁ ହେଲା? ଏ ମା, ପାଏନ୍ ଟିକେ ଦେ ତ ଗା ମା ପିଇସି, ବଡ଼ା ଶୋଷ ହଉଛେ। ହଁ, ଆୟୁ, ଇ ବୁଚକାକେ ନେ ମା, ଟାଇଟ୍ କରିନେ ନ ରଖିଦେ। ଛି, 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 ଛି। ଖସ ତ ଇ ଗୋମୁତ ବୁଚକାକେ। ବାର ବିଲା ହେଇକରି ଆସୁଛୁ, ଆର୍ ବୁଚକାକେ ହେ ଘର ତ ନାଇଁ କରି ରଖମି। ଏ ମା, ନାଇଁ ରଖଲେ ନାଇଁ ରଖବୁ ଗା ପୁତା। ଘରକେ ଆଏଲା ଦରବକେ ଏନ୍ତା ଛି ଛାଖନ୍ ନାଇଁ କରବୁ। ଇଟା ଲକ୍ଷ୍ମୀକେ ଗୁଡ଼େ ଖୁରାଲା ଏନ୍ତା କଥା ରେ ମା। ଖୋ, ଖୋ, ନା କହନ ଆରୁ। ତୁଇ ତ ମହାଲକ୍ଷ୍ମୀକେ ମୁଡ଼େ ବୁଚି କରି ବୁହି କରି ବୁଲୁଛୁ, ହେତିର୍ ଲାଗି ସୁନାର ମହଲ ବନେଇଛୁ। ଘରେ ଧନ ସମ୍ପତ୍ତି କୁହି ବିଲି ଯାଉଛେ, ନାଇଁ କେଁ? ହଏ ରେ ମା, ମା ଲକ୍ଷ୍ମୀ ଠାକୁରାନୀ ସାହା ହେଲେ ବୋଲି ସିନା ମା ଛଉଡ଼ ପିଲାକେ ପାଲି ପୁସି ସକଲି କରି ଏଡ଼କିଟେ କଲି। କହନି ନ, ତୋର ପୁଅକେ ଯେନ୍ ସୁଖେ ରଖିଛୁ ଯେ, ସୁନା ଥାଲିରେ ଖାଇ କରି ଏ ରୂପାର ଗୋଟେ ଅଞ୍ଚୁଛେ କି ନି? ରହି କାଁ ବୋଲି କହୁଛୁ ରେ? ତୋତେ ସରମ ନି, ଆର୍ ମତେ ଲାଜ ନି। ମୋର୍ କପାଲ ଏତେ ଫଟା କେଁ ମା ଗୋ, ମତେ ଏନ୍ତା ଘରେ ଫାଇଁ ଦେଲା ଯେ। ଏ ମା, ମୋର୍ ପୁଅ ତୋର୍ କାଣା ଉଣା କରୁଛେ ଯେ ଏନ୍ତା କଥା କହୁଛୁ ଗୋ? ତୋର୍ ପୁଅକେ ତ ଧରି ଆନ୍ ବେଲେ ମାରି ଆନୁଛେ, ମୋର୍ ସୁନା ପାଲଙ୍କିରେ ଝୁଲଉଛେ କି ନି? ସରମ ନି ରେ ମେରିଆ, ବେଲେ ଖାଇଲେ ବେଲେ ନି। ହେ ମହାପ୍ରଭୁ, ଏନ୍ତା ରୁଘା ବୁଢ଼ୀ କାଁ କରି ଉଠେଇ ନା ବାର୍ ଯେ? ଏ ମା, ମୁଇଁ ତୋର୍ ଶଶୁର ଆଏ ଗୋ। କାଁ ହେଲା ଯେ ଏନ୍ତା କୁକୁର ଏନ୍ତା ତୁଇ ବ୍ୟବହାର କରୁଛୁ? ଖୋ, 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 ଖୋ। ଚିଏଁ ଗଲା ଇଟା ଖି। ହେ କୁକୁର ପଛେ ଇଜତ ଅଛେ, ତୋର୍ ଇଜତ ନାଇଁ ନ। ତୋତେ ଯଦି ଚିଏଁ ଗଲା, ଘର ଛାଡ଼ି ହେଲେ ପଲାତୁ, ନେଲେ କେନ୍ ଗଛେ ଉଚକି ଉଲେଇକରି ମରତୁ। ଇନ ମାଫି ଗିଲବା ଲାଗି ନାଇଁ ମିଲେ। ହରେ ମା, ଠିକ୍ କହୁଛୁ। ଇଟା ତ କୁକୁର ଜୀବନ ହେ। ମୋର୍ ତ ଫଟା କପାଲ ହେ। ଏ ପୁଅଟା ଯଦି ଲାୟକ ହେଇଥିତା, ଇ କଣା ବାପର ଆଜି ଇ ଦଶା ହେଇଥିତା କାଏଁ? ହଏ ଗୋ ବା, ମୁଇଁ କାଁ ଲାଗଟା ହେଲି ଯେ ମତେ ବଦନାମ କରୁଛୁ କହ ତ? କାଣା ତତେ ଖାଇବାର ପିଇବାର କି ନି ଦେବାର? ଖାନ ବସା ନି ଦେବାର ବେ? ସବୁବେଲେ ଗୁଟେ। ଇ ଭଟ୍ଟା ତ ଯାହା ଇଜତ ନଉଛୁ, ନଉଛୁ। ଇ ଘରକେ ଆସିକରି ଫେର୍। ଆଉ ଇ ତୋର ବକା କଥାଟା କହି ଦଉଛେ, ତତେ ଏନ୍ତେ ଚିଏଁ ଯାଉଛେ। ଏ ଘରର କାମ କବାରଟେ ତ କିଛି କରବାର ନି। ସମୟ ହେଲେ କି ଘରକେ ଆସୁଛୁ, ଆଉ ଇଟା କର, ସେଟା କର, ଇଟା ଦେ, ସେଟା ଦେ ବୋଲେ ଖାଲି କିଲ୍ଲଉଛ ନ ଇ ଘରେ। ଆର୍ କିଛି ତ ନେଇ ରେ ବୁଆ, ମୁଇଁ ପାଏନ୍ ଟିକେ ପିଇବାକେ ମାଗିଛେଁ। ସକାଲୁ ଯାଉଛେଁ ଯେ ଅନ୍ଧାର ହେଲେ ଯାଇକରି ଘରକେ ଫିରୁଛେଁ। ଏତେ ଯଦି ମୋର୍ ଲାଗି ଘରେ ଅଶାନ୍ତି ହଉଛେ, ମୁଇଁ କ୍ଷମା ମାଗୁଛେଁ ରେ ବୁଆ, କ୍ଷମା ମାଗୁଛେଁ। ଦେଖୁଛ, ଦେଖୁଛ ତମର ବାକେ କେନ୍ତା କଥା କହୁଛନ୍ ଯେ ଲୁକେ ଶୁନଲେ ମତେ କାଁ ବଲବେ, ଯେନ୍ତା କି ମୁଇଁ ତମର ବାକେ ଭୁକେ ମାରୁଛେଁ। ଏ ବା, ତୁଇ ଥାବେ ସୁତ୍ରେ ରହବୁ ତ ରହ, ନାହେଲେ ଘର ଛାଡ଼ି କରି ପଲା। ହିଆଡ଼େ କେନ୍ ଆଡ଼େ ମରି ହଜି ଯିବୁ ତ, ବନେଇ ହେବା। ହବ ବେଲେ ଏଟା ଗୁଟେ ଘରେ ରକମ କରିଛେ, ରକମ ଚାଲିଛେ। ଯା, ଯା, ପଲା। ମତେ ପୁରା ହେରା ଯାଏ ତୁ। ଠିକ୍ କହେଲୁ ଗା ବେଟା। ଇ ଘରେ ମୋର୍ ଆର୍ କାଣା ଦରକାର ଅଛେ? ଏ ବେଟା, ତୁଇ ସୁଖ ଶାନ୍ତି ଥି ଘରେ ଥା ରେ। ସୁଖେ ଥା। ଦେଖ ତ, କେନ୍ତା ମାଛି ଭନ୍ ଭନ୍ ହେଇଯାଉଛେ। ଇ ତିହାର୍ ବାର ଦିନ ଲୋକ୍ ସିନା ଘରକେ ସଫା ସୁତର୍ କରସନ୍, ଇ ରୁଘା ଯେ କୁହୁରା କରି ମରୁଛେ। ଏ ମା, ଦେଖିକରି କବାର୍ କର୍ ଗୋ। ଦେଖୁଛୁ କି ନି ମୁଇଁ ଶୁଇଛେଁ, ମୋର୍ ଉପରେ ଛେରା ପାଏନ୍ ଘିଚି ଦେଲୁ ନ। ଦେଖବାନି କେ, ମାଛି ଭନ୍ ଭନ୍ ଯାଉଛେ ଯେ। ଇ ତିହାର୍ ବାର ଦିନ ମୁଇଁ କାଣା ଘରକେ ଏନ୍ତା କରି ପକେଇଥିମି? ଇ ମଗର ଏନ୍ତା ଡାଳେ ବନ୍ତା ପଡ଼ିଥିବ ଯେ ଲୋକ୍ କାଣା କହେବେ? ଦେହେଟା ଟିକେ ବନେଇ ନି ଲାଗବାର୍ ବୋଲି ଉଠବାରଟା ଟିକେ ଉଛୁର ହେଇଗଲା କା ମା। ଆରୁ ଇ ନୂଆଖାଇ ଦିନେ କାର୍ ଘରକେ ମାଗି ଯିମି କହ ତ? ଆକେ ତ ଛତୁ ନ ଗିଲବୁ। କାଁ ହେଲା ରେ? ଇ ସକାଲୁ ସକାଲୁ ରଡ଼ା କିଲ୍ଲା ହଉଛ ଯେ? ଦେଖ ତ, ତମର୍ ବା ସକାଲୁ ସକାଲୁ ମତେ ନିନ୍ଦା ଦଉଛନ୍ ଯେ। ଛେରା ଟିକେ ଯିନି ଯେ ମୋର୍ ବା ଛେରା ପକଉଛୁ ବୋଲୁଛନ୍ ନା କହୁଛନ୍। କାଁ ହେଲା ଗୋ ବା? ଇ ସବୁଦିନ ତୁମର କଚର କାଚର ଚାଲିଛେ ନ। ଇ ମୁନୁଷର ଟିକେ ବି ଶାନ୍ତି ନାଇଁ ନ। ହୟ ଗୋ, ଇ ତିହାର ବାହାର ଦିନେ ବି। ହଁ ରେ ବଟା, ହେ କଥା ତ କହେଲି। ଇ ତିହାର ବାହାର ଦିନେ କାର୍ ଦୁଆରେ ଯାଇକରି ଠିଆ ହେମି କହ ତ? ଆଉ ଇ ଘରେ ଶୁଇଥା, ଆଉ ଏନ୍ତା ସାଦି ମରୁଥା। ତୁମେ ଚାଲ ତ, ମତେ ମୋର୍ ମା ଘରେ ଛାଡ଼ିଦବ, ମୁଇଁ ଇନ ଚଲି ନାଇଁ ପାରେନ। କାଏଁ ଯେ ଏନ୍ତା ଅସତ୍ କଥା କହୁଛୁ ଗୋ ମା? ଇଏ ମା, ମୁଇଁ ତ ଅସତ୍ କଥା କହୁଛେଁ, ଦେଖ। ତତେ ତ ଉକି ନି ହେଲା କି ଢୁକି ନି ହେଲା ଗୋ। ସବୁଦିନ ଗୁଟେ ଘରେ ପାଲା କରୁଛୁ। ଭାଗ, ଭାଗ ତ ମୋର୍ ଘରୁ। ପଲା ଇନୁ ତୁଇ। ରକମ ଲଗେଇଛେ ଗୁଟେ ଘରେ ଗୁଟେ ସବୁଦିନ ପାଲା। ଯା ପଲା ଇନୁ। ହଁ? ଆ ଘରକେ ନି ଆବୁ ନ। ଆଡ଼େ କେନ୍ ଗ୍ରାମରେ ହଜି ଯିବୁ।